ନମସ୍କାର, ମୁଇଁ ସତ୍ୟ ଦାସ, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ମୋର ଚ୍ୟାନେଲକେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ଦର୍ଶକ ବନ୍ଧୁ, ଆଜି ଆପଣମାନଙ୍କୁ ଏକଦମ ଗୋଟେ ଦିମାଗଦାର, ଦିମାଗ ବାଲା ଏପିସୋଡଟେ, ଦିମାଗ ବାଲା କମେଡି କଥାଟେ ଆପଣମାନଙ୍କୁ ମୁଇଁ ଶୁଣାଉଛେ। ବୀରମହାରାଜପୁର ଅଞ୍ଚଳର ବାଗମାରୀ ଛକେ ପାର୍ଥ କିରାନା ଷ୍ଟୋର ବୋଲି ଗୋଟେ କିରାନା ଦୁକାନ ଅଛେ। ସେ ଦୁକାନର ମାଲିକ ହଉଛନ୍ ପାର୍ଥ। ପାର୍ଥ ପ୍ରଭୁ ଜଗନ୍ନାଥଙ୍କୁ ଦର୍ଶନ କରବାର ଲାଗି ପୁରୀ ବାହାରି ପଡିଲେ। ବୋଇଲେ ରେଢ଼ାଖୋଲ ଟ୍ରେନ ଷ୍ଟେସନରୁ ସେ ଯେତେବେଳେ ଟ୍ରେନରେ ବସିଛନ୍, ଟ୍ରେନ ଯେତେବେଳେ ହରନ ଦେଇଦେଲା, ଠିକ ସେତେବେଳକେ କଲେ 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 ଆସିକରି ଲଡୁଥୋପ ବୁଢ଼ୀଟେ ଚଢ଼ବାର୍ ଲାଗି ଟ୍ରେନକେ ଚେଷ୍ଟା କରୁଛନ୍, ସେ ଚଢ଼ି ନାଇଁ ପାରବା, ଟ୍ରେନ ଟିକେ ଟିକେ ଛାଡ଼ବାର ଆରମ୍ଭ ହେଇଗଲା। ତ ପୁଣ୍ୟ କାର୍ଯ୍ୟ କରବାର ଲାଗି ଯାଉଥିବାର ପାର୍ଥ ବାବୁ ଚିନ୍ତା କଲେ, ବୁଢ଼ୀଟା କାଳେ ହିଟି ପଡ଼ବା, ଆକ୍ସିଡେଣ୍ଟ ହେଇଯିବା। ସାଙ୍ଗେ ସାଙ୍ଗେ ସେ ଯାଇକରି ଟ୍ରେନର ଚେନ୍‌କେ ଟିକେ ଘିଚବାର ଲାଗି ଚେଷ୍ଟା କଲେ। ଘିଚୁଛନ୍, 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 ଟ୍ରେନ ନାଇଁ ଅଟକିବା। ଏତ୍କି ବେଲକେ ସାଙ୍ଗେ ସାଙ୍ଗେ ଗୋଟେ ହଟ୍ଟା କଟ୍ଟା ଗୋଟେ ଲୋକଟେ ଦାଢ଼ି ଡୁଡ଼ା ଧରିଛେ, ଏକଦମ ମୁଡ଼େ ପଗଡ଼ି ପୁଗଡ଼ା ଭିଡ଼ି କରି ଗଲା, "ହଟ୍, ହଟ! ନିଜେ ଏମିତି ଜୋରରେ ଥରେକେ ଘିଚି ଦେଲା, ଏନ୍ତା ଟ୍ରେନଟା ଅଟକି ଗଲା।" ତାରୁ ସେ ବୋଲା, "ରୁଟି ଖାଅ, ତାକତ ହେବା, ରୁଟି ଖାଅ, ତାକତ ହେବା।" ଏଥିର୍କେ ପାର୍ଥ ବାବୁଙ୍କୁ ଟିକେ ଟିକେ ଲଜ୍ଜା ବି ଲାଗିଥିବା, ଟିକେ ଟିକେ ଲାଜେ ଲାଜେ ହେଲା ବେଲେ, ହେଲେ ହଁ, ମୁଇଁ ଟ୍ରେନକେ ଅଟକେଇ ନାଇଁ ପାରିଲି, ଇଏ ମତେ ଦୁର୍ବଳିଆ ବୋଲି ଭାବୁଛେ, ହେଥିଲାଗି କହେଲା, ରୁଟି ଖା, ତାକତ ହେବା ବୋଲୁଛେ ବୋଲିକିରି। ଏତିକି ଟିକେ ଲଜ୍ଜିତ ହେଇକି ଥାନ୍। ତାରପରେ ସାଡୁ ପୁଲିସ ଆସିଗଲେ। "ଏ, କିଏ? କିଏ ସେ ଟ୍ରେନର ଚେନ୍‌କେ କିଏ ଘିଚଲ? କିଏ ଚେନ୍ ପୁଲ୍ କଲ?" ଏତ୍କି ବେଲକେ ବାହାଦୁରୀ ଦେଖେଇକିରି ସେ ଜଣକ ଯେ ଘିଚିଥିଲେ ବୋଲେ, "ମୁଇଁ ଆଜ୍ଞା ଏକାଥରକେ ଚେନ୍ ଘିଚିଦେଲି, ଟ୍ରେନ ରହିଗଲା।" ପୁଲିସ ସାଙ୍ଗେ ସାଙ୍ଗେ ବୋଲେ, "ଠିକ ଅଛେ, ଏକାଥରକେ ଚାଲ ମାମୁ ଘରକେ, ଏକାଥରକେ ଟ୍ରେନ ଘିଚୁଛୁ ନାଇଁ, ଚାଲ ଏକାଥରକେ ମାମୁ ଘରକେ।" ଏତ୍କି ବେଲକେ ପାର୍ଥ ସେନୁ ଉଠିକରି ଆସେ ବୋଇଲେ, "ଆଜ୍ଞା, ଟିକେ ରହୁନ୍, ଟିକେ ରହୁନ୍।" ପୁଲିସକେ ଅଟକାଲେ ବୋଇଲେ, ସେ ଲୋକକେ ବୋଇଲେ, "ହବ, ଟ୍ରେନକେ ତ ଘିଚିଲୁ ତ ଘିଚିଲୁ, ଭଲ୍ କଲୁ, ହେଲେ କାଁ ହେଲା ବାହାଦୁରୀ ମାରିକି କହୁଥିଲୁ ଯେ ମୁଇଁ ଘିଚିଛେଁ ବୋଲିକିରି?" "ପଖାଲ ଖାବୋ, ଦିମାଗ ହେବା, ପଖାଲ ଖା।"